ସରିଗଲାନ, ଟାଇମ୍ ହେଇଗଲାନ, 9 ବାଜିଗଲାନ। ଏଟା ଭାତ୍, ଏଟା ଯେ ଦାଏଲ୍, ଏଟା ଯେ ପୁଟଲ୍ ଭଜା। ଏଟା ଆଜ୍ଞାଙ୍କର ଲାଗି ବି ବାଢ଼ଲିନ, ନିନି ଖାଇସାରିଲାନ। ସଲାଡ୍ ଟିକେ ଫିର୍ ବନେଇଦେମି, ଦହି ରଖିଛନ୍ ତ। ଙ୍କର ଲାଗି ସଲାଡ୍ ଟିକେ ବନେଇ ଦେଇଛେଁ। ନୁନ୍ ନୁନା, କଞ୍ଚା ମିର୍ଚା ମୁର୍ଚି ସବୁ ଦେଇଛେଁ। ଫିର୍ ଖାଇବେ ଆର୍ ଯିବେ ତାକର୍ ବ୍ଲକ୍‌କେ। ବ୍ଲକ୍‌କେ କି ବଲାଙ୍ଗୀର କି କେନିକି କାହିଁ ଯିବା କିଏ ଜାନେ। ଏନେ ଫିର୍ ଦୁଇ ଲୋକ୍ ଇଟା ପଖାଲ୍ ଖାଇଲେନ, ବାପା ଆର୍ ଦାଦା। ଜଣେ ଖାଇଲେ ମିଲ୍ ମେକର୍ ଭଜା ଆର୍ ଜଣେ ଖାଇଲେ ଭଜା ବରି। ଏଟା ହେଇଛେ ବେଡସିଟ୍ ବାଲା, ଆମେ ରଖବାର୍ ନାଇଁନ ଯେ ଫିର୍ ବି ଟିକେ ଇଟା ଫଟାକେ ବାହାରିଥିଲୁ ଯେ ଦେଖୁଥିଲୁ। ଖାଇ ବସିଛନ୍, ନିନି ଫିର୍ ଇଆଡ଼େ ବାହାରି ଗଲାନ। ଇଟା କାଣା ତୋର୍ ଟିଫିନରେ ଭରିଛୁ ଗୋ? ଦେଖା ଟିକେ ତ। ସଲାଡ୍ ଟିକେ ନେବୁ କେଁ? ସଲାଡ୍ ନେ ଟିକେ। ୱାଓ, କାଣା କାଣା ଦେଖିବା, ଦେଖିବା। ଓହୋ, ଏନେ ଦାଏଲ୍ ଅଛି କେଁ ଯେ? ଭାତ, ଓଡ଼ା। ହେଟା ତଲେ କାଣା ଅଛି ଗିନା ତଲେ ଫିର୍? ସେ ଗିନା ତଲେ, ହଁ ଦେଖ। ମିଲ୍ ମେକର୍ ଭଜା, ପୁଟଲ ଭଜା ଆରି ନେ। ଦାଏଲ୍। ସଲାଡ୍ ଟିକେ ବି ନେଇଯା ଗିନା ଗୁଟେ। ଓଡ଼େ ଦେଖ, ଓଡ଼େ ଦେଖ କେତେ ଦାଏଲ୍ ଧରିଛି, କେତେ ଭାତ ଖାଇସି, କେତେ ଦାଏଲ୍। ଖୁଲି ବି ନି ପାରୁଛେ ରେ ବୁଆ, ଏଡ଼େ ବଡ଼ ନ, ଏଡ଼େ ବଡ଼ ନନି ହେଇଛେ, ଟିଫିନ୍ ଡବାଟେ ଖୁଲି ନାଇଁ ପାରୁଛେ। ଖୁଲି ପାରଲୁ କେଁ? ଦାଏଲ୍, ମୁଗ୍ ଦାଏଲ୍। ନିନି ଆଜ୍ଞା ସ୍କୁଲ ଗଲେ, ତାପରେ ଏଇଟା ମୋର୍ ଚାଲିଛେ ଉପର ଟିକେ ସଫା। ତ ରୁଟୁ ଉଟୁ ସବୁ ଯାହା ପାରମି କରୁଛେଁ, ଆର୍ କାଁ କରବ? ଆମର୍ ଯେ କାମ୍ ବହୁତ ଅଛେ, ଅଡ଼ିଟ୍ ଅଛେ, ଲେଖା ପଢ଼ା, କେସ୍ ବୁକ୍ ଲେଖବାର୍ ଅଛେ, ଫିର୍ କାଁ କରବ? କାମ୍ ନି କଲେ ଆର୍ ହଉଛେ କେଁ? ଏଛେନ୍ ସରୁ, ଗାଧମା ଆର୍ ଫିର୍ ଲାଗମା, ଫିର୍ ଲେଖା ପଢ଼ାରେ ମରି ଯିବ ରେ ବା। ଏଇଟା ଟିକେ ଫିର୍ ମଇଲା ରହିଗଲା। ଖରା ଯେ ଖଟ୍ ମାନେ ସବୁ ଏଟା ବଟାକେ ବାହାର କରିଦେଇଛେଁ, ବର୍ଷା ହେଲେ ଭିଜବା ବୋଲିକରି, କାହିଁ ଖରା କରୁଛେ। ଏଟା ଫିର୍ ମୁଇଁ ସଫା କରୁଥିଲି, ଆର୍ ହେ ତାର୍ ମାନକୁ ଫିର୍ ଗୁଣ୍ଡ ଉଡ଼ି କରି ମଇଲା ନି ଲାଗିଥିସି କେଁ, ଆର୍ କପଡ଼ା ଶୁଖେଇ ଦେବ ବୋଲେ ଚପ୍ କରସି। ଏଟା ବାବୁ ଆସ୍ଲା ଆର୍ ଫିର୍ ମୋର୍ ଫୋନ୍ ରଖିଦେଇଥିଲି ଯେ ଏଟା ମତେ ଭିଡ଼ିଓ କରୁଛେ, ଆରୁ ହେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଟିକେ ଫିର୍ ଦେଇ ଦଉଛେଁ। ଏଟା ଫିର୍ ମଇଲା ବାହାରିଛି। ଆଜ୍ଞା, ହେଲେ ଫିକ୍ବେ ନ ବୁଆ। ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା, ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ। ଆଜିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଟାଇମ୍ ତ ହେଇଗଲାନ 2 ବାଜିକରି ପୁରା କେତେ ଗା 20 ମିନିଟ୍। ଏଇଟା ମା ପୁଅ ଖାଇ ବସିଛୁଁ ଆର୍ ଭିଡ଼ିଓ ଟିକେ ଷ୍ଟାର୍ଟ କଲି ମୁଇଁ। ଆରୁ କାମ୍ ତ ପୁରା ନି କହନ, ନୂଆଖାଇ ତିହାରର୍ କାମ୍, ଆର୍ ଇଆଡ଼େ ଅଡ଼ିଟ୍ ହେବା ଯେ କେସ୍ ବୁକ୍ ଲେଖାଲୁଖି। ତାପରେ VRF case book, SHG case book ନି କହନ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ତିହାର ବାହାର ଟାଇମ୍ ଏତେ ଫୁରସତ୍ ନିନ ପୁରା ଟିକେ ବି। ଆର୍ ମୋର୍ ଗୋଡ଼୍ ମାନେ ଦରଦ୍ ହେଇକରି କାଁ ହେଲା ଟିକେ ଟିକେ ଜର୍ ହେଇଯାଉଛେ ଧର ମତେ। କାଏଲ୍ ଠାନୁ ନାଇଁ, ପରଦିନ ଠାନୁ ଉପର୍ ସଫା କଲା ବେଲୁ। ଆଜି ଫେର୍ ଏଟା ଉପରର ଗୁଟେ କ୍ୱାର୍ଟର ସଫା କନି, ଦୁଇ ବସ୍ତା ମଇଲା ବାହାରିଛେ, ଦୁଇ ପାକେଟ୍ ମଇଲା। ଫିର୍ ରଖିଦେଇଛେଁ। ଆଜି ଫିକିଥିଲେ ତ ଭଲ୍ ହେଇଥିତା, ଅମାବାସ୍ୟା ଦିନେ ଘରର୍ ମଇଲା ଝଗଡ଼ା ଫିକିଲେ ନକାରାତ୍ମକ ଶକ୍ତି ମାନେ ପଲାସି ଘରୁ ବଲସନ୍। କେଁ ଯେ ବୁଆ ହେନ୍ତା ଲାଗୁଛେ, ଏଭେ ଯେନ୍ ଦେଖୁକାର୍ ମାନେ ଗୁଟେ ଗୁଟେ ନି କହୁଛନ୍ କେଁ, ହେମାନଙ୍କର୍ ହିସାବେ। ଫିର୍ ବି ମୁଇଁ ପାକେଟ୍ ନେ ଭରି କରି ରଖିଦେଇଛେଁ। ଭଲ୍ କି ଖରାପ୍ ଯେ ବୁଆ କିଏ ଜାନେ, ମୁଇଁ ତ କନଫର୍ମ ନି ହେବାର୍ ବଇନି ଆରୁ। ଆର୍ ଦୁଇ ମା ପୁଅ ଖାଇ ବସିଛୁ ଏଇଟା। ରାନ୍ଧଲା ବେଲେ ବି ଦେଖିଥିନି ଦାଏଲ୍, ମିଲ୍ ମେକର୍ ଭଜା ଆରୁ ପୁଟଲ୍ ଭଜା। 5 ବାଜିଗଲାନ, ମୋର୍ ଭାତ୍ ହେଲାନ, ଦାଏଲ୍ ବସା ହେଇଛେ। କୁଡୁମୁଡୁ। ଏଇଟା ଫିର୍ ଦେଖୁନ୍, ମୋର୍ ମା ହେଟା ରଡୁଥିଲା, "ମା ଗୋ, ମା ଗୋ, ଦେଖିଆ, ଦେଖିଆ" ବୋଲୁଥିଲା, ବେଲେ ସିଆଡ଼େ ଥିଲା ତାର୍ ଝିଅର୍ ସାଙ୍ଗେ। ଆର୍ ଏଇଟା ଫିର୍ ବ୍ଲେଜର୍ ଇଟା ଆନିଛନ୍ ନାନୀ ମାନେ, ନାନୀ, ବଡ଼୍ ନାନୀ ଯେନ୍ ସରପଞ୍ଚ, EC member ଅଛନ୍ କିନି, ବେଲେ GPL ବାଲେକର୍ ଲାଗି ହେଟା ତାକର୍ ଯାଇଥିଲେ EC member ମାନେ ସବୁ ବ୍ଲେଜର୍ ଘିନି, ଆଉ ବ୍ଲେଜର୍ ପିନ୍ଧିକରି ନୂଆ ଖାଇବ ରେ ବୋଲଛେ ମୁଇଁ ନାନୀକେ। ଏଟା ନାନୀ ଆନିଛନ୍ ତାକର୍ ଲାଗି ବ୍ଲେଜର୍, ବେଲେ ବ୍ଲେଜର୍ ପିନ୍ଧିକରି ନୂଆ ଖାଇବେ ହେଟା ବୋଲି ଆମେ ଖେଚ୍ଡ଼ିଆ ହଉଥିନୁ। ଆରୁ ତାକର୍ ତ ୟୁନିଫର୍ମ ଆଏ, ଗଭର୍ନମେଣ୍ଟ ଯେନ୍ଟା ଦେଇଛେ ବ୍ଲେଜର୍, ହେଟା ମୋର୍ ନିକେ ଟିକେ ଦେଖେଇ ହେଇଥିଲା ଭିଡିଓ କରମି। କେତେ ଏଇଟା ନନି, କାଁ ହେଲା ଯେ ରଡୁଛି ବୁଆ? 5 ବାଜିକରି 9 ମିନିଟ୍। କାଁ ହେଲା ରେ? ଓହ, କାଣା ଆନିଛୁ? ଓହୋ ହୋ, ନୂଆଖାଇର ସାର୍ଟ, ଝକମକ। ଉଫ୍, ଝକମକ। ଉଫ୍, ଉଫ୍, ତୋ ଚେହେରା, ଉଫ୍, ବଢ଼ିଆ ଦିଶୁଛି। ଭଲ ଦିଶୁଛି ଯେ ଝକମକ ତ ଗଦା ପାଖେ, ଯାହାକେ ଜିତି। ଭଲ୍ ଦିଶୁଛେ ନା? କଲର୍ ଆର୍ ଭଲ୍ଟା ନି ଥାଇ କେଁ, ଗୁଲାପି ଫୁଲାପି? ପିଙ୍କ କଲର୍ ଥିଲା, ହଳଦିଆ କଲର୍ ଥିଲା, ପରେ। ହଳଦିଆର କାଇଁ ନି ଆନି? ନାଇଁ। ସବୁ ହେନ୍ତା କଲର୍ ଖାଲି ଅଛେ, ହେନ୍ତା କଲର୍ ନାଇଁ ନା। ତ ଦୁରିଆ ଟିକେ ଠିଆ ହୁଅ, ଦୁରିଆ ଟିକେ କୋଟେଇ ଠିଆ ହୁଅ, କେନ୍ତା ଦିଶୁଛି ଦେଖ। ଓଃ, ନୂଆଖାଇ ସାର୍ଟ ପାଇକରି କେତେ ଉସତ୍, କେତେ ଆନନ୍ଦ, କହିଦେ, କେତେ ଉସତ୍। ବହୁତ। ନନିକେ ଏନ୍ତା ଝକମକ ସାର୍ଟ ଗୁଟେ ଗୁଟେ ହେଇଯାଉଥିଲେ, ତାର ସବୁ ସରିଗଲା ଆଜି। କାଏଁ ସମ୍ବଲପୁରୀ, କାଏଁ କଟନ୍ ନାଇଁ। ଏନ୍ତା ସାର୍ଟ ଯେତେ ଗଦେଇଛି, ଦିନେ ଭିଡିଓ କରମୁ ର, ଦେଖମା, ଦେଖମା। ଛୁଆମାନଙ୍କର କଥା ତ ଜାନିଛନ୍, ଆର୍ ଆମର୍ ଘରେ ହେଟା ଛୁଆମାନଙ୍କର ଲାଗି ଏକା କିଣା ହେସି ସବୁ। ନିନିକେ ଆନି ଦେଇଛନ୍ ନାନୀ ବୋଇଲେ ମା ଯେନ୍ ଥିଲେ କିଣି ଦେଉଥିଲେ କିନି ହେଟା, ବୋଇଲେ ଘରୁ ତ ନୂଆଖାଇକେ ଏଇଟା ଛୁଆମାନଙ୍କୁ କିଣି ଦେସନ୍। ଆର୍ ବଡ଼୍ ଲୁକର୍ ଲାଗି କିଏ କିଣୁଛେ ନୂଆଖାଇକେ? ଯାହା ନୂଆ ନୂଆଟା ଥିଲେ ପିନ୍ଧସୁନ୍, ଆର୍ ଆମେ ନୂଆଖାଇ ଲାଗି ନି କିଣୁ ବଡ଼୍ ଲୁକ୍। କଟନ୍ ଫଟନ୍ ମାନେ ତ ହେନ୍ତା ବି ପଡ଼ିଛେ। ଏଇଟା ଛୁଆମାନଙ୍କର ଲାଗି ବାକି ପ୍ରତିବର୍ଷ କିଣି ଦେଉଥିଲେ। ଆର୍ ଇଥର ବି ମା ବି ନାଇନ ବି। ଦାଏଲ୍ ହେଇଗଲା। ଏଟା ମୁଇଁ ବସେଇଛେଁ ଗୁଆଁଟ୍ ସେମି ଭଜା ଟିକେ। ଏନେ ଗୁଆଁଟ୍ ସେମି ଭଜା ନେ ନିନି ମାନେ ଗୁଆଁଟ୍ ସେମି ଫିର୍ ନି ଖାଉନ୍ କିନି, ସେମାନଙ୍କର୍ ଲାଗି ଫିର୍ କଦଲୀ ଯୁଡ଼େ ଏଇଟା କାଟିଛେଁ, ମିକ୍ସ କରମି ଏନେ ବୋଲିକରି। ଗୁଆଁଟ୍ ସେମି ଆଗେ ସିଝି ଯିବା ଆର୍ କଦଲୀକେ ପଛେ ଦେମି ବଏଲି ହେଟା। ଆର୍ କଦଲୀର୍ ଜୀବନ୍ ବେଶୀ ବଡ଼ଟା ନାଇଁ ସେ କିନି। ଗୁଆଁଟ୍ ସେମି ତ ସିଝଲେ ଯେ ଭଲ୍ ଲାଗ୍ସି। ହେଥିର୍ ଲାଗି ଇଟା ସିଝି ଗଲାନ, ଆର୍ ଇହାଚିନ୍ ଲଗାମା କଦଲୀ। ସିଝିଛେ ଭଲିଆ ଲାଗୁଛେ କି ଆର୍ ଟିକେ ସିଝବା ଯେ, ହଉ ଟିକେ ଆର୍ ଟିକେ 5 ମିନିଟ୍। ଏଟା ଫିର୍ କଦଲୀ କାଟିଛେଁ ହେନ ମିଶେଇ କରି ଭାଜ୍ମି ବୋଲି, ଫିର୍ ଟିକେ ସିଝୁ ଆର୍ ଫିର୍ ଦେମା ଏଟାକେ। ତାହେଲେ ମୋର୍ ଇଟା ରନ୍ଧା ବଢ଼ା ଟିକେ ଆରୁ ଯେ ଜରି ମାନେ ପକେଇ ଦେଇଛନ୍ ଛୁଆମାନେ, ହେଟା ତ ସେ ଗୁଆଁର୍ ସେମି ଥି ମିକ୍ସ ଭଜା କରୁଛେଁ, କଦଲୀ ଗୁଆଁର୍ ସେମି ମିକ୍ସ ଭଜା। ଆରୁ ଯେ ହେଟା ଗୁଟେ ଆମର୍ ବ୍ୟାଙ୍କ ମ୍ୟାନେଜର ଯେନ୍ ମହିମୁଣ୍ଡାର, ମହିମୁଣ୍ଡା UGBର ଯେନ୍ ମ୍ୟାଡ଼ାମ୍ ଅଛନ୍, ସେଇଟା ଗୁଟେ ଗ୍ରୁପରେ ପୋଷ୍ଟ ସେ ସେୟାର କରିଛନ୍ ଯେ ଯେନ୍ ମାନେ ଋଣ ପରିଶୋଧ ନି କରବେ ବି ସେମାନଙ୍କୁ ସରକାରୀ ସହାୟତା ନି ମିଲେ ବୋଲୁଛେ। ଆର୍ ବଢ଼ିଆ ଜିନିଷଟେ, ଲୋକ୍ ହେନ୍ତା ବି ପାର୍ ପାଇ ଯାଉଥିଲେ କିନି। ହେନ୍ତା ଷ୍ଟ୍ରିକ୍ଟ କଲେ ଯେ ବି ଗଭର୍ନମେଣ୍ଟର ପଇସା ମାହାଲିଆ କାଏଁ ହେଲେ। ଆରୁ ଏଇଟା ଭଜା ନିକେ ପଲେଇ ଆଇଲିନ ମୁଇଁ। ହେଇଯୁ ଟିକେ। ହେଇଗଲାନ, ପୁରା 11 ବାଜିଗଲାନ। ହେଟା ଟିକେ ଫିର୍ ଚାଲିଥିଲା କାଣା ଗା ସଫା ସୁତର ଟିକେ, ଆରୁ ଯେ ଫିର୍ ଲେଖା ପଢ଼ା ଟିକେ। ଅଡ଼ିଟ୍ ହେବା ବଏଲେ ତ ଝୁମରା ନି ପଡ଼ବାର୍ ନ, କେନ୍ତା କାଣା ହେବା, କେନ୍ଟା କାମ୍ କାଣା କରମି, କାଣା ନାଇଁ, କେସ୍ ବୁକ୍ ଲେଖ, ଇଟା କର, ସେଟା କର। ହେଟା ତ ଟ୍ରେନିଂ ନେଲୁ କାଲି। ଆଜି ଫିର୍ ସେ, ଆଜି ତ ନାଇଁ, ଆଜି ବୋଲଛେଁ, କାଲକେ ଫିର୍ ଆଜ୍ଞାଙ୍କର୍ ସାଙ୍ଗେ ଟିକେ ଯେନ୍ଟା ମାନେ ଲେଖିଛୁଁ ଠିକ୍ ଅଛେ କି କେନ୍ତା ଟିକେ ଚେକ୍ କରାମୁ ବୋଲି ଫିର୍ ଡାକମୁ ବୋଲୁଛୁଁ। ଆଉ କାଣା କରବ, ଝୁମରା ବି ନି ପଡ଼େନ ଭଲିଆ ଲାଗଲାନ ରାତି ଅଡ଼ିଟ୍, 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 ଅଡ଼ିଟ୍ ବୋଲିକରି। ଆମେ ଆକ୍ଚୁଆଲି ନି ଜାନବାର୍ କିନି ଅଡ଼ିଟ୍ ହେଲେ କାଣା ହେସି, କାଣା ନି, ସେଥିର୍ ଲାଗି ବେଶୀ ଇଏରେ ଚିନ୍ତାରେ ବେଲେ ଡର୍ରେ ରହୁଛୁଁ। ଇଆଡ଼େ ଯେ ଫିର୍ ନୂଆଖାଇର କାମର ଟେନସନ୍, ଇଆଡ଼େ ଯେ ଅଡ଼ିଟ୍ର ଟେନସନ୍, ଇଆଡ଼େ ଯେ ଆର୍ କାଏଁ ଟେନସନ୍ ନି କହନ, କାଣା କହେମି ଫ୍ରେଣ୍ଡସ୍। ଆରୁ ହେଟା ତ ଆମର୍ ଖାନା ପିନା ସରିଗଲା, ଯା ମାନେ କାଣା ଗା ରାନ୍ଧଲା ବେଲେ ତ ଦେଖେଇଥିନି, ଦାଏଲ୍ ଆରୁ ଭଜାଟେ ହେଲେ ଆମର୍ ରାତି ହେଇଯାଏସି। ସକାଲ୍ ବେଲି ବି ହେନ୍ତା ନୁ ଜଏଣ୍ଟ ଫ୍ୟାମିଲି, ବହୁତ ଲୋକ୍ ଅଛୁଁ। ଆରୁ ଛୁଆମାନଙ୍କର୍ ଲାଗି ହେଟା ଯାହା ଫିର୍ ବହନା ବିଛନା ହେଲେ କାଁକଣା କରିଦିଆହେସି। ଆଜି ବାକି ସେ ମୁଡ଼କି କି ମୁଡ଼କୁନି ବୋଲସନ୍ କେଁ ଥିଲା ଯେ ସେ ବାହାର୍ କଲି ଡବାରୁ ଆର୍ ଖାଏଲେ। ଦାଏଲ୍ ଆରୁ ଆଲୁ କଦଲୀ, ସରି ଗା, ଆଲୁ ବୋଲଛେଁ, ଏଟା ଗୁଆଁର୍ ସେମି କଦଲୀ ମିକ୍ସ ଭଜା କରିଥିଲି। ନି ଦେଖେଇନ, ଖାଇଲା ବେଲେ କାଣା ହେଟା ଗୁଟେ ଡେଲି ଦେଖଉଥିମି କାଣା ବଏଲିକି। ଏଇଟା ମୋର୍ ଲେଖା ପଢ଼ାର୍ ଲାଗି ମୁଇଁ କ୍ୱାର୍ଟର ଏଇଟା ଶୁଇଛେ ଏଇଟା, ନିନି ସାଙ୍ଗେ ଏଇଟା, ସେ କ୍ୱାର୍ଟରକେ ଛାଡ଼ି କରି। ମୋର୍ କାଗଜ ପତର ଇନେ ସବୁ ଅଛି କିନି ଟେବୁଲରେ, ବଏଲେ ସୁବିଧା ହେବା, ଯେତେବେଲେ ବି ଯେନ୍ଟା ସୋର୍ ହେଲେ ଲେଖି ପାରମି ବୋଲିକରି କ୍ୱାର୍ଟରରେ ଶୁଇବାକେ ପଡୁଛେ। ରାତି ଯେତେବେଲେ ବି ଉଠିକରି କରିପାରମି ବୋଲିକରି ତାର୍ ମାନେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଏ ଅଡ଼ିଟ୍ଟା ଯେନ୍ ଆମର୍ ଇନେ କହିଦେଲେ ନ, ଫିର୍ ଏଛେନ୍ ଦେଖଲି ମେସେଜ୍ ଯେ ଆର୍ ଟିକେ ନି କହନ। ଆମର୍ ମହିମୁଣ୍ଡା 5ରେ, ଏଇଟା ଇ 5 ଯେନ୍ ଆସୁଛେ, ଆଜି ତ 2 ହେଲା, 3, 4, 5ରେ ବୈରାସର ଜିପି ଅଥବା ମହିମୁଣ୍ଡା ଜିପି ହେବା ବୋଲୁଛନ୍, ସେଥିର୍ ଲାଗି ନି କହନ କାଣା କେନ୍ତା ଟେନସନ୍ ଯେ ପୁରା ମୋର୍ ମା ହେଟା ଶୁଇ ଦେଲାନ। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ।